ନମସ୍କାର, ଜୟ ମା ମାଣିକେଶ୍ୱରୀ। ଆପଣମାନକେ ସ୍ୱାଗତ କରୁଛେଁ ଆଉ ଗୋଟେ ନୂଆ ଭିଡ଼ିଓରେ। ଆପଣମାନେ ଦେଖିପାରୁଥିବେ, ଆଜି ମୁଇଁ ଦୁଇଟା କ୍ୟାଣ୍ଡେଲରେ ବହୁତ ହି ବଢ଼ିଆ ଗୋଟେ କ୍ରିମ୍ ବନଉଛେଁ, ଯେନ୍ଟାକି ଆମର୍ ଶୀତ୍ ଦିନେ ପ୍ରାୟ ସମସ୍ତଙ୍କ ଘରେ ଘରେ ଇ କ୍ରିମ୍ଟା ଦରକାର ହେସି। କାଁଜେ କି ଆମର୍ ଏଡ଼ିମାନେ ବି ବହୁତ ଫାଟ୍ସି। ଆଜିକାଲି ତ ସମସ୍ତଙ୍କର ବି ଏଡ଼ି ଫାଟୁଛେ, କମ୍ ବୟସରୁ ବି ଫାଟୁଛେ। ଆଉ ଆମକେ ଏନର୍ ଲାଗି ବହୁତ ହି କିଛି କ୍ରିମ୍ ଆମକେ ୟୁଜ୍ ହେସି, ଯେନ୍ଥିର୍ ଲାଗି ଆମକେ ମାର୍କେଟରୁ ବହୁତ ଆଣବାକେ ପଡ଼୍ସି। ଆଜି ଆମେ ସେ କ୍ରିମ୍ଟା ଘରେ ବନେମା, ଯେନ୍ଟାକି ବହୁତ କମ୍ ଟାଇମ୍ରେ ଆମେ ଘରେ ଏକା କ୍ରିମ୍ ବନେମା। ଏବେ ଚାଲନ୍, ଆମେ କ୍ରିମ୍ ବନେବାଟା ଷ୍ଟାର୍ଟ କରିନେମା। ଆପଣମାନେ ଦେଖିପାରୁଥିବେ, ମୁଇଁ ଗୋଟେ ବାଉଲ୍ ନେଇଛେଁ। ବାଉଲ୍ନେ ହାଫ୍ କପ୍ ନେଇଛେଁ ମୁଇଁ ଇନ କୋକୋନଟ୍ ଅଏଲ୍। ଆଉ ଇନ ନେଇଛେଁ ମୁଇଁ ଦୁଇଟା କ୍ୟାଣ୍ଡେଲ୍। କ୍ୟାଣ୍ଡେଲ୍ ମୁଇଁ ପୁରା କଲରଫୁଲ୍ କ୍ୟାଣ୍ଡେଲ୍ ନେଇଛେଁ। ଆପଣମାନେ ବି କଲରଫୁଲ୍ କ୍ୟାଣ୍ଡେଲ୍ ଏକା ୟୁଜ୍ କରବେ, କାଁଜେ କି ଆମର୍ ମେଡ଼ିସିନ୍ ବି ସୁନ୍ଦର ଦିଶବାର ଅଛି, ହେଥିର୍ କାଜେ ମୁଇଁ କଲରଫୁଲ୍ ଏକା ୟୁଜ୍ କରିଛେଁ। ଏବେ ଦେଖନ୍, ମୋର୍ କ୍ୟାଣ୍ଡେଲ୍ ବି ପୁରା ମେଲ୍ଟ ହେଇଗଲାନା। ସେନ ଯେନ୍ ଲାଗିଥିସି ସୂତା, ସେଟାକେ ମୁଇଁ ଏବେ ଦେଖନ୍ ମୁଇଁ କାଢ଼ି ନଉଛେଁ। ଆପଣ ଆପଣଙ୍କର ଫ୍ଲେମ୍କେ ବହୁତ ଲୋ ଏକା ରଖବେ। ଆଉ ଇନ ଦେଖନ୍, ମୁଇଁ ଏବେ ୟୁଜ୍ କରୁଛେଁ aloe vera jail. Aloe vera jail ମୁଇଁ ଇଟା ପୁରା ଫ୍ରେଶଟା ନେଇଛେଁ। ଆପଣଙ୍କର ପାଖେ ଫ୍ରେଶ୍ ଏଲୋଭେରା ଜେଲ୍ ନେଇନା ବେଲେ ଆପଣ ମାର୍କେଟରଟା ବି ୟୁଜ୍ କରିପାରବେ। ଆଉ ସେନ ମୁଇଁ ଦେଖନ୍ ମୁଇଁ ପକଉଛେଁ ଗ୍ଲିସେରିନ୍। ଗ୍ଲିସେରିନ୍ 2 ଚାମଚ ମୁଇଁ ଇନ ନେଇଛେଁ। ଆଉ ଏଟା ଆପଣମାନେ ଦେଖିପାରୁଥିବେ vitamin E capsule. Vitamin E କ୍ୟାପସୁଲ୍ଟା ଆପଣମାନେ ଯେନ୍ତା କରି ବି ପକାବେ, କାଁଜେ କି ଭିଟାମିନ୍ ଇ କ୍ୟାପସୁଲ୍ ଆମକେ ଇନ ନିହାତି ଭାବରେ ଦରକାର। ଆପଣ ଇଟାକେ ମେଡ଼ିସିନ୍ ଷ୍ଟୋର୍ କିମ୍ବା ଫେନ୍ସି ଷ୍ଟୋର୍ରେ ବି ଆସାନୀରେ ମିଳିଯିବା। ଏବେ ଦେଖନ୍, ଇଟା ମୁଇଁ ସବୁ ପକେଇଦେଲି। ଆଉ ଏବେ ଇଟାକେ ମୁଇଁ ଗ୍ୟାସ୍ ଅଫ୍ କରି ନଉଛେଁ ଆଉ ଭଲ୍ ଭାବରେ ମିକ୍ସ କରି ନଉଛେଁ। ଇନ ଦେଖନ୍, ମୁଇଁ ଗୋଟେ ଡବା ରଖିଥିଲି। ଡବାରେ ମୁଇଁ ଇଟା ଯେତେ ମୁଇଁ ବନେଇଥିଲି ଲିକ୍ୱିଡ଼, ସେଟାକେ ଇନ ପକେଇ ନଉଛେଁ। ଆପଣ ଇ ଲିକ୍ୱିଡ଼ଟାକେ ମିନିମମ୍ ବି ଅଧା ଘଣ୍ଟା ବାହାରେ ନର୍ମାଲ୍ ଟେମ୍ପରେଚର୍ରେ ଛାଡ଼ି ନେବେ। ଦେଖିବେ, ଆପଣଙ୍କର ଲିକ୍ୱିଡ଼ଟା ମିନିମମ୍ ବି ଅଧା ଘଣ୍ଟାରେ ପୁରା କ୍ରିମ୍ ସେପ୍ରେ ପଳେଇ ଆସ୍ବା। ବହୁତ ହି କମ୍ ଟାଇମ୍ରେ ବହୁତ ହି ବଢ଼ିଆ ମେଡ଼ିସିନ୍ ଆମେ ଘରେ ବନେମା, ଯେନ୍ଟାକି ଆମେ ମାର୍କେଟରୁ ଆଣବାର୍ କିଛି ଦରକାର ନି। ଆପଣ ଇ ଜିନିଷଟା ନିହାତି ଭାବରେ ଘରେ ଥରେ ବନାହନ୍ ଆଉ ୟୁଜ୍ କରନ୍। ଦେଖିବେ, ଆପଣ ଥରେ ୟୁଜ୍ କଲେ ଆପଣ ବାର ବାର ବନେବାକେ ଇଚ୍ଛା ହେବା। ଏବେ ଦେଖୁନ୍, ଆମେ ମେଡ଼ିସିନଟା ୟୁଜ୍ କେନ୍ତା କରି କଲେ ଆମର୍ ଗୋଡ଼ର କ୍ରାକ୍ ଯାକ ବହୁତ ଜଲ୍ଦି ଫିଲ୍ଅପ୍ ହେବା। ଆପଣ କାଣା କରବେ, ରାତିରେ ଯେତେବେଲେ ବି ଆପଣ ଶୋଇବେ, ତାର୍ ପୂର୍ବରୁ ଆପଣ ଅଧା ବାଲ୍ଟି ଗରମ ପାଣି ନେବେ। ଗରମ ପାଣିରେ 1 ଚାମଚ ଲୁଣ୍ ପକେଇଦେବେ ଆଉ ପାଦ୍କେ ଆପଣ ବୁଡ଼େଇ ନେବେ। ବୁଡ଼େଇକିନା ମିନିମମ୍ ବି 10 ମିନିଟ୍ ତାକେ ଭଲ୍ ଭାବରେ ସଫା କରିନେବେ। ଆଉ ଯେନ୍ ଆମେ ବନେଇଥିଲୁ କ୍ରିମ୍, ସେ କ୍ରିମ୍କେ ଆପଣ ୟୁଜ୍ କରବେ। ଆପଣ ଦେଖିବେ, ଯେତେବେଳେ ବି କ୍ରିମ୍ ୟୁଜ୍ କରବେ, ସେତେବେଳେ ଆପଣଙ୍କର କ୍ରିମ୍ ଟିକେ ହାର୍ଡ଼ ହେଇଯାଇଥିବା, କିନ୍ତୁ ଆମର ଲଗେଇଲା ପରେ ପରେ ଆପଣଙ୍କର କ୍ରିମ୍ ଯାକ ସବୁ ମେଲ୍ଟ ହେଇଯିବା। ଆଉ ହେଥିର୍ କାଜେ ଆପଣ କାଣା କରବେ, ଗୋଟେ ସକ୍ସ ଆପଣ ନିହାତି ଭାବରେ ପିନ୍ଧବେ। ସକ୍ସ ପିନ୍ଧଲେ ଆମର୍ ତଲରେ ବି ସ୍ଲିପ୍ ନେଇ ହୁଏ ଆଉ ଆପଣଙ୍କର ପାଦ୍ ବି ସେଫ୍ ରହିବା। ଆପଣମାନକେ ଯଦି ମୋର୍ ଭିଡ଼ିଓଟା ଭଲ୍ ଲାଗଲା, ପ୍ଲିଜ୍ ଲାଇକ୍ ଟେ କରିନେବେ ଆଉ ଯିଏ ନୂଆ ଅଛନ୍, ସବସ୍କ୍ରାଇବ୍ ବି କରିନେବେ।